ହ୍ୟାଲୋ, ମହାରଥୀ ମୁକୁନ୍ଦ ନାଗ, ଆପଣଙ୍କୁ ମୋର ଗୁଟେ ପ୍ରଶ୍ନ ଅଛେ ଯେ ଇଟା ତ ଗଣେଶ ପୂଜାକେ ଡାକିଛନ୍ ଆମର ଇ ବହିପାଲି ଗାଁ ବାସୀ ବାଲେ, କାଁ ହେଲା ଗଣେଶ ମହାପ୍ରଭୁକେ ପହେଲା ପୂଜା କରାହେସି? ଗଣେଶ ମହାପ୍ରଭୁ ଯେନ୍ ତାମାନେ ମୁଣ୍ଡକେ ଯେନ୍ କାଟି ଦିଆ ହେଲା, ସେ ମୁଣ୍ଡକେ ତାମାନେ କେନ ରହେଲା? ଇହାଦେ କେନ୍ଠାନେ ଅଛେ? ଆଉ ହାତୀ ମୁଣ୍ଡ କାଁ ହେଲା ଲଗା ହେଲା? ଇଟା ମୋର ପ୍ରଶ୍ନ। ଆଉ ଗଣେଶ ମହାପ୍ରଭୁ ପୂର୍ବ ଜନ୍ମ କଥା ଟିକେ କହିବେ। ଅତି ସୁନ୍ଦର ଭାବରେ ଆଜ୍ଞା ଗୋଟେ ପ୍ରଶ୍ନ କଲେ। ସେଇ ଅଙ୍ଗମଳିରୁ ଯେ ଜନ୍ମ ହେଇଥିଲେ ପାର୍ବତୀଙ୍କର, ତେଣୁକରି ସେ ଗଣେଶ ଭଗବାନଙ୍କର କିଛି ଗୋଟେ, ଆରେ ଯାହାର ଖାଇବୁ ତାର ଖାଇବୁ। ଆର୍ ଯାହା ନାଇଁ ଖାଇବୁ, କାଁ କରି ଗାଇ ଯିବୁ ବାବୁ? ତାରଟା ଖାବି ଦେବୁ। ତେଣୁକରି କାଣା ହେଇଛେ ଆଜ୍ଞା? ଶୁଣ ଶୁଣ ସନ୍ଥଗଣ ଦେଇ କରି ମନ, ପଚାରିବା ପ୍ରଶ୍ନ ଗୋଟି କରହୋ ଶ୍ରବଣ। ଆଜ୍ଞା ଶୁଣ ଶୁଣ ସନ୍ଥ ଜନ ଦେଇ କରି ମନ, ପଚାରିବା ପ୍ରଶ୍ନ ଗୋଟି କରହୋ ଶ୍ରବଣ। ସଖା ହୋ, ଦେବ ଦେବ ମହାଦେବ ସେ ଗଣେଶକୁ ଜାଣ, ତ୍ରିଶୂଳ ମୁନରେ ମୁଣ୍ଡ କାଟିଲେ ବହନ। ସଖା, ଦେବ ଦେବ ମହାଦେବ ଶିବ ମହାପ୍ରଭୁ ଗଣେଶର ମୁଡ଼କେ କାଟିଦେଲେ ବୋଲିକରି ଆମର ଛୋଟନୁ ବଡ଼ ପର୍ଯ୍ୟନ୍ତ ସମସ୍ତେ ଜାନିଛନ୍, ଜାନିଛନ୍। ମୁଡ଼କେ ଯେତେବେଲେ କାଟିଦେଲେ, କାଣା ହେଇଛେ ଜାନିଛ? ଏ ଦେବତା ମିଣ ସବେ ବିଚାରିଲେ ମନ, ଉତ୍ତର ଦିଗକୁ ବେଗେ ଚାଳ ହୋ ବହନ। ଏ ଉତ୍ତର ଦିଗେ ଯେନ୍ ଜୀବଟା ମୁଡ କରି କରି ଥିବା, ତାକେ କାଟିକରି ଆନବ ବୋଲି ଏଇଟା ସମସ୍ତେ ଜାଣିଛନ୍ ଯେ ହାତୀ ମୁଡକେ କାଟିକରି ଆନିକରି ଲଗାଲେ ବୋଲି ଆମେ ସମସ୍ତେ ଜାଣିଛନ୍। ତେଣୁକରି ସେ ଗଣେଶର ମୁଡଟା ଯେନ୍ କାଟିଥିଲେ, ସେ ମୁଡଟା କେନ୍ ଆଡ଼େ ଗଲା? ଯଦି ହାତୀ ମୁଡକେ ଆନିକରି ଲଗାଲେ, ହାତୀର ଗଣ୍ଡିଟା କାଣା ହେଲା ଏବଂ ସେ ଗଣେଶର ମୁଡଟା କାଣା ହେଲା? ଅତି ସୁନ୍ଦର ଭାବରେ ଆଜ୍ଞା ଗୋଟେ ପ୍ରଶ୍ନ କରିଛନ୍। ତେଣୁକରି ଇନ ଗୋଟେ ଡବଲ ପ୍ରଶ୍ନଟେ ଅଛେ, ଆମର ମନ ଭିତରେ ଅଛେ ଯେ ଦେବୀ ଦେବତା ଜାଗାରେ ଯେ କୌଣସି ଆମେ ପଥର ଗୋଟେ ଗାଡ଼ି ଦଉ, ସିନ୍ଦୁର ଟିକେ ରୁକି ଦଉ, ଏଇଟା ମା ବୋଲିକରି ମାନମା। ମା ବହଲ ତଲେ କି ଭଲସା ତଲେ କି ଯେନ୍ଟା ହଉ ଗୋଟେ ମାନମା। କାଁ ହେଲା ଯେ କୁକୁର ଟାଙ୍ଗ ଟେକି କରି ପରିସ୍ରା କରସି? ଏଥିର କାରଣଟା ଏଥିରେ ବି ଅଛେ ଟିକେ ଟିକେ, ଜନ ହେଲେ ବି ଟିକେ ଟିକେ ଅଛେ। ତେଣୁକରି କାଣା ହେଇଛେ ଜାଣିଛ? ତେଣୁକରି କାଣା ହେଲା ଜାଣିଛ? ଏ ଯେ ଯାହାର ମନେ ଦେଖ ଚଲିଲେ ବହନ ହୋ, ଶୁଣ ଶୁଣ ହେ ସନ୍ଥ ଜନ। ଏ ଉତ୍ତର ଦିଗରେ ଦେଖ, ଉତ୍ତର ଦିଗରେ ଦେଖ, ଜୀବ ଥିବ ଜାଣ ହୋ। ଶୁଣ ଶୁଣ ହେ ସନ୍ଥ ଜନ। ଚେଷ୍ଟା କର୍ମା, ଟିକେ ଚେଷ୍ଟା କଲେ ସରିଗଲା। ତେଣୁକରି କାଣା ହେଇଛେ ଜାନିଛ? ଆରେ ଉତ୍ତର ଦିଗେ ଯଦି ଯେନ୍ ଜୀବଟା ମୁଡ୍ କରି କରି ଥିବା, ତାର ମୁଡ୍‌କେ ଆନବ ବୋଲିଛନ୍। ତେଣୁକରି ଦେବତା ମାନେ କାଣା କଲେ? ସବୁ ଦେବୀ ଦେବତା ଯାଇକରି ବିରାଜମାନ କରି କରି ଉତ୍ତର ଦିଗରେ ଯେତେବେଲେ ହାତୀ ଅଛେ, ସେ ଇନ୍ଦ୍ରର ଐରାବତ ହସ୍ତୀକେ ତାର ମୁଣ୍ଡକେ କାଟିକରି ଆନିକରି ଲଗାଲେ। ହେଲେ କାଣା ହେଇଛେ ଜାନିଛ? କୁକୁର କାଣା କଲା? ହେଁ? ଯେଉଁ ଗଣେଶର ମୁଣ୍ଡ କାଟିଥିଲେ ହର, ସେ ମୁଣ୍ଡକୁ ଧରି ବେଗେ ପ୍ରବେଶ ସତ୍ୱର ଗୋ। ହର ବୋଲୁଛନ୍ତି ଯେ ଶୁଣ, କି ଉପାୟ କରିବି ମୁଇଁ କହ ତୁଇ ବହନ ଯେ, ହର କହୁଛନ୍ତି ଯେ ଶୁଣ। ତେଣୁକରି ସେଇ ଯେନ୍ ଗଣେଶର ମୁଣ୍ଡକେ କାଟିଥିଲେ, ଇଆଡ଼େ ତ ଗୟର ମୁଣ୍ଡକେ ଆନିକରି ଲଗେଇ ଦେଇଛନ୍। ହେଲେ ଯେନ୍ ମୁଡକେ କାଟିଥିଲେ କୁକୁର ବଏଲା, ସେ ମୁଡକେ ଧରିକରି ଫେର ଆସିକରି ପହଞ୍ଚିଗଲା। ଇଆଡ଼େ ଗୟର ମୁଣ୍ଡକେ ଲଗେଇ ଦେଇଛନ୍ ଗଣେଶର ମୁଣ୍ଡରେ, ସେ କଟା ମୁଣ୍ଡକେ କୁକୁର ଧରିକରି ଆସଲା। ଦେଖଲା ବେଲେ ଇଆଡ଼େ ଗୟର ମୁଣ୍ଡଟା ଲଗା ହେଇଛେ। ହେଲେ ଦେବ ଦେବ ମହାଦେବ ବୋଲେ ଏଥିରେ ଉପାୟ କାଣା କର୍ମା? ତେଣୁକରି ବଏଲା ସେ ମୁଣ୍ଡକେ ପକେଇଦେଲା। ତମେ ତ ଯେନ୍ ମୁଣ୍ଡ ଥିବା ତାହାକେ ଆନବ ଉତ୍ତର ଦିଗରେ ବୋଲିକରି କହିଥିଲ, ଆର୍ ଏ ମୁଣ୍ଡକେ ମୁଇଁ ଆନିକରି ଆଇଥିଲି ବଏଲା। ଆର୍ ଇଟା ଯଦି ନେଇ ଲଗଉଛ ବଏଲେ, ଆଜି ଦିନରୁ ତମକେ ଦେବୀ ଦେବତା ବୋଲିକେ ନେଇ ମାନେ ବାଧ୍ୟଟାକେ ମୁଇଁ ବଏଲା। ତେଣୁକରି କୁକୁର ଏଇ ଦେବୀ ଦେବତା ଜାଗାରେ ପରିସ୍ରା ବି କରସି, ଇଟା ବି ଗୁଟେ ପ୍ରଶ୍ନର ଉତ୍ତରଟେ ଅଛି। ତେଣୁକରି ସେ ମୁଣ୍ଡକୁ ନାରିକେଲ କରିଲେ ଯେ ଜାଣ, ଗୟର ହସ୍ତି କଙ୍କଡ଼ା ହୋଇଲା ଯେ ଶୁଣ ହେ, ଶୁଣ ଆହେ ସନ୍ଥ ଜନ। ସେଇ ଗଣେଶର ମୁଣ୍ଡକେ ନାରିକେଲ ବେଲେ ଗୁଟେ ନଡ଼ିଆ କଲେ, ଆର୍ ଗଜ ସେ ହାତୀର ମୁଣ୍ଡକେ ଯେନ୍ ଲଗେଇଥିଲେ, ତାର ହାତୀର ଗଣ୍ଡିକେ କାଣା କଲେ? କଙ୍କଡ଼ା କଲେ। କଙ୍କଡ଼ାର ମୁଡ୍ ନାଇଁ ଥାଏ ଦେଖବ, କଙ୍କଡ଼ାର ମୁଡ୍ ଥିସି କେଁ କହ? ତେଣୁକରି ଏ ନାମ ରତ୍ନ ଗୀତାକୁ ଯେ ପଢ଼ିବ ହନ, ହେ ଗାୟକ ରତ୍ନହାର ଯେ ପଢ଼ିବ ହନ, ଏ ପଦକୁ ଭାବିଲେ କେ ଜୟ ରାମ ହେ। ଶୁଣ ଶୁଣ ହେ ସନ୍ଥ, ଜୟ ଜୟ ସୀତାରାମ, ଜୟ ସୀତାରାମ। ରାଜୀବ ଲୋଚନ ରାମ କୃପା ଦର୍ଶନ ହେ। ରାଜୀବ ଲୋଚନ, ରାଜୀବ ଲୋଚନ। ତେଣୁକରି ସଖା, ଶ୍ଲୋକ ପ୍ରମାଣ ଦିଏ, ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗୁରୁ ନ କରିଲେ ଅର୍ଜୁନ। ସେ ଆଜ୍ଞା ଗୋଟେ ପ୍ରଶ୍ନ କରିଥିଲେ ବୋଧେ, ତାଙ୍କର ଶତ୍ରୁ କେନ୍ ଛଅ ତଲେ ଚାର ଦେଲେ କେଁ? ନାଇଁ ଯିବାର ତ। ନାଇଁ ଯିବାର ତ? ହଁ। ତେଣୁକରି କାଣା ହେଇଛେ ଜାନିଛ? କାଣା ବୋଲଛନ୍? ସଖା ହୋ, ଏନ୍ତା କଥା ଗୋଟେ ମା। ହେ ମୁଇଁ ତ ଫୁଲ ରସିଆ, ଏ ଗୋପପୁରର କଲା ଭମର। ହେ ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭମର। ମଧୁପୁରର ଦୁଃଖ ସୁଖ ପୁରା ଦୁଃଖ ସୁଖ ମୁଇଁ। ଜାନି କରେ ମୁଇଁ ଚକ୍ରଧର, ଚକ୍ରଧର। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ସଖା ହୋ, ଏ ଗୋପୀମାନେ ଯଦି ଫୁଲ ଗୁଟେ ଗୁଟେ ପ୍ରେମ ପିରତିଟା କହନ୍, ପ୍ରେମ ପିରତିଟା ଯେନ ଥିସି ରେ ବାସୁଥିସି ମୋହନ। ଗୋପୀମାନେ ଯଦି ଫୁଲ ଗୁଟେ ଗୁଟେ ପ୍ରେମ ପିରତିଟା କହନ୍, ପ୍ରେମ ପିରତିଟା ଯେନ ଥିସି ରେ ବାସୁଥିସି ମୋହନ। ମଧୁପୁର ଦୁଃଖ ସୁଖ ମୁଇଁ ରେ, ଗୋପପୁର ଦୁଃଖ ସୁଖ ମୁଇଁ। ଦ୍ୱାରିକାରେ ମୁଇଁ ଚକ୍ରଧର। ହେ ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ମୁଇଁ ତ ଫୁଲ ରସିଆ, ଗୋପପୁରର କଲା ଭଅଁର। ତେଣୁକରି ଶ୍ଲୋକ ହିସାବେ ଯିବାର୍କେ ପଡ଼ବା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଗୁରୁକୁ ନମରି ନର, ଗୁରୁ ଯେ ସାକ୍ଷାତ ଈଶ୍ୱର। ଯାହା ଲାଗି ବୋଲି ଉପସ୍ଥିତ ମୋର ଦର୍ଶକ ବୃନ୍ଦ, ମୋର ଭାଇ ଭଉଣୀ, ମୋର ମା ବାପା, ଯେତେ ବି ସମସ୍ତଙ୍କର ଆଗମନ କରୁଛୁ, କାହା ଲାଗି? ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁ ନ କରିଲେ ରେ ଅର୍ଜୁନ କାହେ ପାଇବ?